ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଆମେ ବି ବଢ଼ିଆ ଅଛୁ। ଆଉ ଆପଣମାନଙ୍କୁ ଆମର ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ଏଟା ଦେଖୁନ୍, ବାଜିଗଲାନ 3, ଆଉ ତାପରେ ମୁଇଁ ମୋର୍ ବ୍ଲଗ୍ଟା ଇହାନି ଷ୍ଟାର୍ଟ କରିଛେଁ ଫ୍ରେଣ୍ଡସ୍। ତ କାଣା କି ସକାଲୁ ନାକେ ମୁଇଁ ମୋର୍ ବ୍ଲଗ୍ଟା ଷ୍ଟାର୍ଟ କରି ନାଇଁ ପାରିଲିନ, କାଣା କି ମତେ ଭଲ୍ ନାଇଁ ଲାଗୁଥାଇ। ବେଲେ ନାକେ ଥଣ୍ଡା ହେଇଛେ ଆଉ ତଣ୍ଟିଟା ବି ମାନେ ଚିଉଁଛେ କେଥିନି ଟିକେ। ପାଏନ୍ ବି ପିଇ ନାଇଁ ପାରବା, ହେତ୍କି ପୁରା ତଣ୍ଟି ଚିଉଁଛେ ଥଣ୍ଡା ତ। ବେଲେ ଭଲ୍ ନାଇଁ ଲାଗୁଥାଇ, ବେଲେ ନାକେ ମୁଇଁ ଆରୁ ସକାଲୁ ଆଉ କିଛି ବି ନାଇଁ କରିନ, ରନ୍ଧାବଢ଼ା ବି ଆଉ କିଛି ବି ନାଇଁ କରିନ। ବାସି ଭାତ୍ ଯେନ୍ ଥିଲା ନାକେ ଦି ମା ଝି ଖାଇଦେଇଛୁ ବାସି ଭାତ୍। ଆଉ ତାପରେ ଇହାଦେ ନାକେ ବଢ଼ି ବୁଢ଼ୁ ରନ୍ଧାବଢ଼ା କରୁଛେ। ତ ମୋର୍ ଭାତ୍ଟା ବି ହେଇଗଲାନ, ଯାଉଛେ ଭାତ୍ ଟିକେ ଉହ୍ଲେଇ ଦେମି। 3 ବାଜିଗଲାନ, ବେଲେ ବଢ଼ି ବୁଢ଼ୁ ଟିକେ ମାନେ ଭାତ୍ ତ ରାନ୍ଧି ଦେଇକରି ନାକେ ଦେଖ, ଥଣ୍ଡା ଲାଗଲେ ଦେଖ କେତେ ମାନେ ବେଲ୍ ବୁଡ଼ା ନିକି କେନ୍ତା ଲାଗ୍ସି, ଭଲ୍ ନାଇଁ ଲାଗେ ବେଲ୍ ବୁଡ଼ା ନିକି ବି, ଜହ ପୁରା କେନ୍ତା ଲାଗ୍ସି ବେଲ୍ ବୁଡ଼ା ନିକି। ବେଲେ ମୁଇଁ ରନ୍ଧାବଢ଼ା ଟିକେ ବଢ଼ି ବୁଢ଼ୁ ସାରି ଦେସି ବୋଇଲି, ଆଉ ମେନ୍ କଥା ତ ସକାଲୁ ନାଇଁ ରାନ୍ଧି, ବେଲେ ଇହାଦେ ବଢ଼ି ବୁଢ଼ୁ ରାନ୍ଧିଦେଲେ ଟିକେ ଭଲ୍ ହେବା ବୋଇଲି। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୁଇଁ ଇଟା ଭାତ୍ ଛାନୁଛେଁ। ତ ଇଟା ବାଜିଥିଲାନ, 3 ବାଜିଥିଲାନ, ମୋର୍ ଭାତ୍ଟା ବି ହେଇଥିଲାନ। ତ ଆଜି କେନେକେ ଟିକେ ବଢ଼ି ବୁଢ଼ୁ ରନ୍ଧାବଢ଼ା କରୁଛେଁ। ଆଉ ଦେଖୁନ୍, ମୋର୍ ଭଏସ୍ର ବି ଆପଣମାନେ ଜାନିପାରୁଥିବେ, ମତେ ନେକେ ଟିକେ ବି ଭଲ୍ ନାଇଁ ଲାଗ୍ବା। ତ ଏନେକେ ଇଟା ବସେଇ ଦଉଛେଁ, ଆଉ ଆଇସାକେ ବି ଭଲ୍ ନାଇଁ ଲାଗ୍ବା। ତ ଦୁହି ମା ଝିକେ ଆମକୁ ଭଲ୍ ନାଇଁ ଲାଗ୍ବା। ତ ଆଇସାକେ ନେକେ ଥଣ୍ଡା ବି ହେଇଛେ, ଖାସୁଛେ, ଆଉ ମତେ ବି ନେକେ ଥଣ୍ଡା ହେଇଛେ, ଆଉ ତଣ୍ଟି ବି ନେକେ ବହୁତ ମାନେ ଚିଉଁଛେ, ମାନେ ପାଏନ୍ ବି ପିଇ ନାଇଁ ହେବାର୍, ହେନ୍ତା ତଣ୍ଟି ଚିଉଁଛେ, ମାନେ କିଛି ଖାଇ ନାଇଁ ହେବାର୍, ଥଣ୍ଡା ଥୁ ନେକେ ହେଟା ତଣ୍ଟି ଚିଉଁଛେ। ତ ବେଲେ ନେକେ ଭିଡ଼ିଓ ନି କଲେ ଭି ନି ଚଲ, ତ ଆପଣମାନଙ୍କର୍ ଲାଗି ଟିକେ ଇଟା ଭିଡ଼ିଓ କରିଦେଉଛେ ଛୋଟ୍ଟା ଗୁଟେ। ତ ଆପଣମାନେ ଭିଡ଼ିଓଟା ଦେଖିବେ। ଆଉ ନେକେ ଇଟା ତାପରେ ରନ୍ଧାବଢ଼ା ବି ନେକେ ଆଜିକା ଟିକେ ବଢ଼ି ବୁଢ଼ୁ ମୁଇଁ କରିଦଉଛେ। ତ ଏଟା ଭାତ୍କେ ପହେଲା ଛାନି ଛୁନା ଦଉଛେ। ତ ସକାଲେ ବେଲେ ନେକେ ଭାତ ନାଇଁ ରାନ୍ଧି, ବେଲେ ବେଲ ବେଲି ହେଲେ ଟିକେ ଜଲ୍ଦି କରି ବଢ଼ି ବୁଢ଼ୁ ଭାତ୍ ମୁଠି ରାନ୍ଧସି, ବେଲେ ଖାଇ ହେବା ବୋଇଲେ। ଆଉ ଭଲ୍ ନାଇଁ ଲାଗଲେ ନେକେ କିଛି କବାର୍ ଲାଗି ବି ଭଲ୍ ନାଇଁ ଲାଗେ ଦେଖବ। ତ ସକାଲୁ ନେକେ ହେଟା ବାସି ଭାତ୍ ଥିଲା ବେଲେ ନେକେ ଦୁଇ ମା ଝି ତାପରେ ଆମେ ଖାଇ ଦେଇଥିଲୁ ହେଟା ବେଲାକେ। ଆଉ ତାପରେ ଆଇସା ନେକେ ଦେଖୁନ୍, ଭାତ୍ ମାନେ ବାସିଟା ଏତେ ଖାଏବାର୍ ଲାଗି ପସନ୍ଦ ନାଇଁ କରେ। ବେଲେ ମତେ ଭଲ୍ ନାଇଁ ଲାଗଲା ବେଲେ ନେକେ ଏଡ଼କି ଛୁଆଟେ ଦେଖ, ତାର୍ କେତେ ବୁଦ୍ଧି ଯେ। ବେଲେ ନି କହ, ମାନେ କହେଲି, ବେଟା, ବାସି ଭାତ୍ ଖାଇଦେମା ରେ, ମା'କେ ଭଲ୍ ନାଇଁ ଲାଗବାର୍ ବୋଲି କହେଲି ବେଲେ ନେକେ ସେ ନେକେ ମୋର୍ ସାଙ୍ଗେ ବାସି ଭାତ୍ ଖାଇଦେଲା ଆରାମସେ, ନାଇଁ ଖାଏ ବୋଲିକରି ବି ନାଇଁ କହେଲା। ତ ମାନେ ଛୋଟେ ଛୁଆ ହେତ୍କି ବୁଝବାର୍ଟା ହିଁ ବଡ଼୍ କଥା। ଆଉ ନେକେ ଏଟା ତାପରେ ଦେଖୁନ୍, ଯେନ୍ତା ମାନେ ଭଲ୍ ନାଇଁ ଲାଗୁଥାଇ ବଲ ତ, ହେଲେ ଭଲ୍ ନାଇଁ ଲାଗଲେ ବି ନାଇଁ ରାନ୍ଧଲେ ହେଲେ ଫେର୍ କାଣା ଖାଏବ? ତ ପତିଦେବ୍ ବି ଯାଇଛନ୍ କାମ୍ କରି, ତ ନେକେ ଆଇସା ତ ବାସି ଭାତ୍ ଏଟା ଖାଇଛେ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୁଇଁ ବାହାରକେ ଆସିଛେଁ ଥିର୍ ପାଏନ୍ ପକେଇ, ଆଉ ଭାତ୍ ଏଟା ଉହ୍ଲେଇ ଦେଲି, ଆଉ ଦାଲ୍କେ ମୁଇଁ ଚଢ଼େଇ ଦେଇଛେଁ। ଏଟା ବାହାରକେ ଆଇଛେଁ, ଆଉ ଦେଖୁନ୍ କେତେ ଖରା କରୁଛେ, ପୁରା ବହୁତ ସାରା ପୁରା ଖରା କରୁଛେ। ଆଉ ନାଇଁ କହନା, ଏତ୍କି ଖରା ତ ନାଇକେ ଦି ବୁଲିଆ ତିନ୍ ବୁଲିଆ ଖାଇକରି ବି ନାଇକେ ପୁରା କେନ୍ତା ଲାଗିଯାଉଛେ, ଆଉ ନାଇଁ ଖାଇ ପିଇକରି କଲେ ଏଟା କେନ୍ତା ଲାଗ୍ବା କହ ତ? ଆଉ ନାଇକେ ମୁଇଁ ହେତେବେଲେ ଫୋନ୍ କରିଥିଲି ଦୁଇଥର। ତ ଥରେ ତ ବାସି ଭାତ୍ ମୋର୍ ସାଙ୍ଗେ ଖାଇଛେ ଆଇସା, ଆଉ ଫେର୍ ରାତିକା ଫେର୍ ବାସି ଭାତ୍ କାହିଁ ଦେବ? ଆଉ ବେଲେ ନିକେ ରାତି ହେଲା ବେଲେ ନିକେ ମାନେ ମୋର୍ ବେଲାର ଖାନା ସରିଯାଇଥିଲା, ମାନେ ବାସିଟା ଖାଇ ଦେଇଥିଲୁ ଦି ମା ଝି। ଆର୍ ତାପରେ ନିକେ ଆଜିକା ନାଇଁ କହନ, ପତିଦେବ୍ ଏତ୍କି ରିସ୍ମି ଲାଗୁଛେ ଯେ, ତ ନିକେ କେବେ ହେତ୍କି ରିସ୍ମି ନାଇଁ ଲାଗୁଥାଏ, ଆଜିକା ଯେତ୍କି ରିସ୍ମି ଲାଗୁଛେ। ତ କାଁ ହେଲା ଆଜି କହେମି, ତ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଜାନିପାରବେ। ତ ଏଇ ଟାଇମ୍କେ ଏଇଟା ଦେଖୁନ୍, ମୁଇଁ ଏଇଟା ମୋର୍ ମାନେ ଭାତ୍ଟା ବି ହେଇଥିଲା, ଦାଏଲ୍ ବି ଇଆଡ଼େ ମୁଇଁ ପଝି ଦେଇଥିଲି ନା, ଇଆଡ଼େ ନିକେ ବରି ପାତଲ୍ଘଣ୍ଟା କରବାର୍ ଲାଗି ନିକେ ଏଇଟା ଉଇଲ୍କେ ବି ମୁଇଁ ଭାଜୁଥିଲି। ତ ଦେଖ, ଆମେ ତ ଦେଖ କାମ୍ କରି ଗଲେ ଆକୁ ଚଲ୍ମୁ, ମାନେ କାମ୍ କରି ନାଇଁ ଗଲେ ନିକେ ମାନେ ନାଇଁ ଚଲୁ। ତ ଲୁକର୍ କାମ୍ କରି ଗଲେ ଆକୁ ଦି ପଇସା ଆନ୍ମୁ, ଆଉ ତାପରେ ଆମେ ଚଲ୍ମୁ। ତ ସବୁଦିନ୍ ଇ କାମ୍ ଡେଲି କରି ଗଲେ ଆକୁ ଆମେ ଚଲ୍ମୁ। ତ ବେଲେ ଦେଖ, ନାଇଁ ଖାଇ ପିଇକି ଯଦି କାମ୍ କରବ, ଦେଖ ଖରା ମାସେ କେନ୍ତା ଖରା କରୁଛେ, ଆଉ ଏଇ ଦିନ ଆଦୁ ଲେଖେନ୍ କେନ୍ତା ଖରା କରୁଛେ ଦେଖୁନ୍, ଘରେ ରହି ନାଇଁ ହେବା କି ବାହାରେ ବି ରହି ନାଇଁ ହେବା। ଯଦି ନାଇଁ ଖାଇ ପିଇକିରି ଯଦି କବାର୍ କରବ ବେଲେ କେନ୍ତା ହେବା? ତ ଝାଉଁ ମାରବା କି ନାଇଁ ମାରେ? ତ ଘରେ ଥିଲା ଲୋକ୍ ଦେଖ, ମାନେ ଡରି କରି ନେକେ ଦୁଇ ତିନ୍ ଥର୍, ମାନେ ଦୁଇ ବୁଲିଆ ତିନ୍ ବୁଲିଆ ଲେଖେନ୍ ଭାତ୍ ପଖାଲ୍ ଖାଇକରି ବି ଦେଖୁନ୍ ଝାଉଁ ମାରି ଦଉଛେ ଲୁକ୍। ଆଉ ଯଦି କାମ୍ କରବା, ଯଦି ଭାତ୍ ପଖାଲ୍ ନି ଖାଇବ ବେଲେ କେନ୍ତା ହେବା କହ? ଆଉ ନିଜର୍ ଦେହ ପାକେ ଦେଖିକରି ଯଦି କାମ୍ କବାର୍ କରବ ବେଲେ ନେକେ ମାନେ ଭଲ୍ ଏ। ତ ଦେଖୁନ୍, ବାସିରେ ତ ଖାଇ ନାଇଁ ଆସେ, ତାମାନେ ମାନେ ଯେନ୍ଟା କି ଆମର୍ 9-10 ବଜେ ନିକି ଯେନ୍ ବାସି ଭାତ୍ ନାଇଁ ଖାଇ ଆସୁଁ କେଁ, ତ ବାସି ଭାତ୍ ତାମାନେ ଖାଇ ନାଇଁ ଆସେ। ତ ମୁଇଁ ଫୋନ୍ କରିଥିଲି ବାସି ଭାତ୍ ଖାଇ ଆସ ବୋଲିକରି, ବେଲେ ନିକେ ତାମାନେ ହଁ ଯାଉଛେଁ ବୋଇଲେ ଆଉ ନି ଆସ୍ଲେ ବେଲାକେ, ମାନେ ବାସି ଭାତ୍ ବି ଖାଇ ନାଇଁ ଆସ୍ଲେ କି ବେଲାକେ ବି ତାମାନେ ଖାଇ ନାଇଁ ଆସ୍ଲେ ଗରମ୍ ଭାତ୍। ବେଲେ ନିକେ ତାପରେ ମୁଇଁ ହେନ୍ତା ଡେଲି ଫୋନ୍ କରସି, ହେନ୍ତା ବାସି ଭାତ୍ ଖାଏବାର୍ ଟାଇମ୍ ହେଲାନି କେଁ ମୁଇଁ ଫୋନ୍ କରସି। ଦେଖ, ଖରା ମାସ ଦିନ ଥରେ ହେଲେ ବି ନାଇଁ ଭାତ୍ ଖାଏବାର୍ କଥା କି ନାଇଁ ଖାଏବାର୍ କଥା। ତ ଆଜ୍ ମାନେ ଯେତ୍କି ବି ଖ ନେକେ, ଯେତ୍କି ବି ଜିନିଷ୍ ଖ ନେକେ, ଯଦି ଭାତ୍ ମୁଠେ ହେଇଛେ, ଯଦି ନୁନ୍ ମିର୍ଚା ଧରି ବି ଖ ନେକେ, ଭାତ୍ ଯଦି ମୁଠେ ହେଇଛେ ନେକେ ଭଲ୍ ଲାଗ୍ସି। ତ ସେମାନେ ଭାତ୍ ଖାଇନେ ଆସିଲେ, ମାନେ ବାସି ଭାତ୍ ବି ଖାଇନେ ଆସିଲେ କି ତତଲା ଭାତ୍ ବି ଖାଇନେ ଆସିଲେ। ତ ଦେଖ, ଆମେ ବେଲେ ନିଜର୍ ପେଟ୍‌କେ ଯଦି ମାରିକରି, ଯଦି ଭୁକେ ମାରିକରି କବାର୍ କର୍ମା ବେଲେ ସେ କବାର୍ କରି କରି କେଁ ଲାଭ୍? ତ ଦୁଇ ପଇସା ପାଏମା ବୋଲିକରି ଆମେ ଡେଲି କବାର୍ କରି ଗଲେ ୟାକୁ ଚଲ୍ମୁ। ଆଉ ଯଦି ନାଇଁ ଖାଇ ପିଇ କରି ଯଦି କବାର୍ କର୍ମା ବେଲେ ନେକେ ସେ ପଇସା କମେଇ କେଁ ଲାଭ୍? ସେ ନାଇଁ କହେସନ୍ କେଁ, 6 ଟଙ୍କାର ଘୋଡ଼ାକେ 9 ଟଙ୍କାର ଦାନା ନାଇଁ ହେସି? ତ ହେନ୍ତା କଥା ଏ। ତ ଯେତ୍କି ଆମେ କମାନି ନାଇଁ କରିଥିବା ନେକେ ସେତ୍କି ଖର୍ଚ୍ଚା ହେବା ନିଜର୍ ଦିହେଁ। ତ ନିଜର୍ ଦିହେ ପାଖେ ଦେଖିକରି ଚଲ୍ଲେ ୟାକୁ ମାନେ ସେ ଯେନ୍ ଦୁଇ ପଇସା କମେଇଥିବଟା ଲାଭ୍ ଦେବା, ନାଇଁ ହେଲେ ନେକେ ସବୁ ବେକାର୍ ହେଇଯିବା। ତ ସେଥିର ଲାଗି ବୋଲିକରି ନେକେ ଆଜିକା ପତିଦେବକେ ବହୁତ ପୁରା ରିସ୍ମି ଲାଗୁଥିଲା। ଦେଖ, ହେଟା ମାନେ ବାସି ଖିଆକେ ବି ଭାତ୍ ଖାଇନେ ଆସି, ଯେନ୍ଟାକି ଆମେ କହେସୁଁ ଥିରପିଆ ବୋଲସୁଁ ତ ଆମର୍ ଇଆଡ଼େ। ତ ସେତ୍କି ବେଲ୍କେ ବି ବାସି ଭାତ୍ ଖାଇନେ ଆସିଲେ କି ବେଲାକେ ବି ନାଇଁ ଆସିଲେ। କମ୍ ସେ କମ୍ ନେକେ ଥରେ ଯଦି ବାସି ଏନ୍ତା ଭାତ୍ ଖାଇ ଯାଇଥିତେ ବେଲେ ନେକେ ଇ ଲୋକର୍ ମନ୍ଟା ବି ଶାନ୍ତି ଲାଗତା। ତ ଭଲ୍ ମାନେ ଲାଗେ ହେନ୍ତାଟା। ନାଇଁ ଖାଇ ପିଇ କରି ନେକେ କବାର୍ କଲେ ନେକେ ମତେ ବିଲକୁଲ୍ ବି ପସନ୍ଦ ନାଇଁ ଲାଗେ। ତ ସେଥିର ଲାଗି ନେକେ ବଢ଼ିଆ ପୁରା ରିସ୍ମି ଲାଗୁଥିଲା ଆଜିକା। ତ ପତିଦେବ୍ ଯେନ୍ତା ଆସିଲେ ନେକେ ଘରକେ, ତାପରେ କହେଲି ତାହାକୁ, ତ କାଁ ହେଲେ ତମେ ବାସି ଭାତ୍ ବି ଖାଇନେ ଆସି କି ବେଲାକେ ବି ଖାଇନେ ଆସି, ଯଦି ହେତ୍କି ଏମର୍ଜେନ୍ସି ପୁରା କାମ୍ ଥିଲା ବେଲେ ନେକେ କମ୍ ସେ କମ୍ ଥରେ ତ ହେଲେ ତମେ ଖାଇ ଆସବାର୍ କଥା ଭାତ୍ ବୋଲି କହେଲି ଯେ, ନା ମତେ ଭୋକ୍ ନାଇଁ କରୁଥାଇ ଯେ ମୁଇଁ ଖାଇନେ ଆସଲି ବୋଲି ତାପରେ କହେଲେ। ଦେଖ, ଘରେ ଥିଲା ଲୋକକୁ ନେକେ ଆମେ ଦେଖୁନ୍ ତିନ୍ ବୁଲିଆ ଚାର୍ ବୁଲିଆ ଲେଖେନ୍ ଖାଇ ଦଉଛୁଁ, ଭୋକ୍ କରୁଛେ ଯେ, ଆଉ କବାର୍ କଲା ଲୋକକେ ପରେ ଭୋକ୍ ନି କରେ। ହେନ୍ତା କଥା ଶୁନଲେ ନେକେ ମତେ ବଢ଼ିଆ ରାଗ୍ ଲାଗ୍ସି। ତ ତାପରେ ହେଟା ଆସ୍ଲେ କବାର୍ କାମ୍ କରି କରି, ଆଉ ତାପରେ ନେକେ ଭାତ୍ ମାଗ୍ଲେ ବେଲେ ଦେଖ, ଛୁଆ ଗୁଟକର୍ ଗେଡ଼େ ବୁଦ୍ଧି ଦେଖୁନ୍ ତାର୍ କଥା, ଆଇସାର୍ କଥା। ତ ଏନ୍ତା ଭାତ୍ ମାଗ୍ଲେ ନେକେ ତାପରେ ଆଇସା କହେଲା କି ଭାତ୍ ଦିଅ ବୋଲିକି ଯେନ୍ତା କହେଲେ ନେକେ ଆଇସା କହେଲା କି ତମେ ହେତ୍କି ବେଲ୍ ତକ୍ କବାର୍ କରୁଥିଲ ସକାଲୁ, ଏତ୍କି ବେଲ୍ ତକ୍ ଯେ ତମକୁ ଭୋକ୍ ସୋସ୍ କିଛି ନାଇଁ କଲା, ଇହାନି ଘରକେ ଏନ୍ତା ଆସ୍ଲ କି ତମକୁ ଭୋକ୍ କରୁଛେ ଯେ ଭାତ୍ ମାଗୁଛ କାଏଁ ଗୋ ବାପା ବୋଲି କହେଲା। ତ ସେ କଥା ଶୁନିକରି ନେକେ ଆମେ ଦୁହି ଲୋକ ପୁରା ହସି ହସି ପୁରା ନି କହନ ଚିଠା ଲଟା ହେଇଗଲୁ। ଏଡ଼କି ଟିକେ ଛୁଆ କେଡ଼େ କେଡ଼େ କଥା ପୁରା କହୁଛେ ବୋଲିକରି। ତ ସତ୍ କଥା ଯାହା ବି କହେଲା, ସତ୍ କଥା କହେଲା। ଆଉ ତାପରେ ଏଇଟା ଦେଖୁନ୍, ମୋର୍ ରନ୍ଧାବଢ଼ା ବି ସବୁ ସରିଯାଇଥିଲାନ। ଆଉ ଏଇଟା ମୁଇଁ ଚାହା ଆଉ ମିକ୍ସଚର୍ଟା ଖାଇ ଦେଇଥିଲି ନା, ତାକେ ମ୍ୟାଗି ବି ଘାଣ୍ଟି କରି ଆଇସାକେ ଦେଇ ଦେଇଥିଲି, ମ୍ୟାଗି ବି ଖାଇକରି। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ କହିବେ। ଯଦି ଭଲ ଲାଗିଥିବା ବେଲେ ଗୁଟେ ଲାଇକ୍ କରିଦେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍ତି, ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ ବି କରିଦେବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଏଣ୍ଡ କର୍ମା, ଦେଖାମା ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ। ରହୁଛେ ଫ୍ରେଣ୍ଡସ୍, ବାଏ, ଟାଟା।